ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଇମା ଇତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଆଗୋ ଇ ରାଧାକୁ ଭେଟିଲେ କାନ୍ତ ଯୁଗେ ମା। ଓହୋ, ଦେଖି ରାଧିକା ଚଞ୍ଚଳ, ଆଗୋ ଧରି ଦୂତୀ କର ମକର ନେଇ ନିଜ ପୁର। ଇ ମା, ତମେ ମଙ୍ଗଳସୂତ୍ର କାଁ କଲ ରେ? ସଙ୍ଗେ ମାର ଲାଗଲେ ଯେ ହେଟା। ଆଗୋ ଧରି ଦୂତୀ କର ମକର ନେଇ ନିଜ ପୁର। ଆହା। ସଜନୀ ମୋ ସଖୀରେ କି ନିମନ୍ତେ ବିଜେ କଲ। ବଡ଼ା ଦିନ ପରେ ଭେଟ ସାକ୍ଷାତ ନା ହେଲା। ଇ ଗାଁକେ ଆସି ଆସି ଅଥା ହେଇଯାଇଥିଲୁ ନ। ଗଲା ଥର ଯାତ୍ରା ବେଲେ ଆସିଥିଲୁ ଯେ, କାଇଁ ବୁଲିନୁ ଆମେ। ପେନ୍ ମାରଲ ଜି, ମାରଲ ଜି। ଏ ମା ଗୋ, ଏନ୍ତି ନାଇଁ କରବ ନୁ ମକର। ଏ ମା, ଇଟା କ୍ୟା କଲାନି ପୁତା? ଏ ଧରି ଜୁଝେ ଦଉଛନ୍। ଆରେ ମୁଇଁ କେନ୍ତା ଚମକୁଛେଁ? ଜୁଝଉଛେ। ଓଏ, ନାଇଁ, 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 ହେଟା ତୋକେ ଜୁଝଉଛେ। ନାଇଁ, ତୋକେ ଛି ଦେଖଲା। ଇହାଦେ ଗଣେଶ ପୂଜା ଗଲା। ଗଲା। ତୋର ନୂଆଖାଇ ଗଲା। ଗଲା। ତୋର ବାସି ଗଲା। ତୋର ଭୈଷ୍କର୍ମା ପୂଜା ଗଲା। ବିଶ୍ୱକର୍ମା ପୂଜାରେ। ଭଗବାନ ବିଶ୍ୱକର୍ମା। ଇହାଦେ ଦୁର୍ଗା ପୂଜା ହେଲା। କେ କାନୁ, ଟିକି ଟିକ, ଆମର ଜାତି ମୋର ମକରକେ ଭେଟଲି ବୋଲି, ହେଟା ଟିକେ। ହେଟା ଗଲେ ମିଲାମୁଲି ହଉଛେ। ଇ ଖଲ ଖଲ ଝରର ପାନି ବୋହି ଯାଉଛେ ହୋ। ଝରି ଶ୍ରାବଣ ମାସେ। ଆର୍ ଟିଆ ଦେଇଥିଲ ଏମି ବୋଲି ହୋ, ଲଗାଲ ଦରିଆ ଫାଶୀ। ଖଲ ଖଲ ଝରନା ପାନି ବୋହି ଯାଉଛେ ହୋ, ଝରି ଶ୍ରାବଣ ମାସେ। ଟିଆ ଦେଇଥିଲ ଏମି ବୋଲି ହୋ, ଲଗାଲ ଦରିଆ ଫାଶେ। ଏ ମୁଇଁ ଜୁଗି ରହିଛେ, ଏ ମୁଇଁ ତାକି ରହିଛେ, ଏ ମୁଇଁ ଜୁଗି ରହିଛେ, ଏ ମୁଇଁ ତାକି ରହିଛେ, ଜୁଗି ଜୁଗି ତୁମର ଆଶେ। ଖଲ ଖଲ ଝରନା ପାନି ବୋହି ଯାଉଛେ ହୋ, ଶ୍ରାବଣ ମାସେ। ଟିଆ ଦେଇଥିଲ ଏମି ବୋଲି ହୋ, ଲଗାଲ ଦରିଆ ଫାଶେ। ଏ ମକର। ଓ। ମାରେ, ଇଟା କେନ୍ତା ହେଲା? କିଛି ନାଇଁ ହେବା, କିଛି ନାଇଁ ହେଲା କି ତୁମେ ଆସିଛ? ନାଇଁ, ନାଇଁ। ଚିନ୍ତା ନାଇଁ କର। ଆରେ ସଜନୀ, ସଜନୀ ବୋଲି କିଏ ଡାକ ଦେଲା ମା? ମକର। ରାତିର ବେଲା, ଛଏଲା, ହଏ ଗୋ ରାତିର ବେଲା। ମକର, ହେ ଆନବୁ କୁଚି ଖୁଲବୁ ତାଲା, ନେହେଲେ ଘରକେ ପଲା, କିଏ ରେ ତୁଇ, ନେହେଲେ ଘରକେ ପଲା। ଇ ମା, ଇ ନନ୍ଦର ପିଲା ଶ୍ରୀପତି, ପଠେଇଛନ୍ ଏତ୍କି ରାତି। ମୋର୍ ଶ୍ରୀମତୀ ପଠେଇଛନ୍ ଏତ୍କି ରାତି। ଆର୍ ତମକୁ ଦେଖି ମୋର୍ ଛାତିଟା ଧକ ଧକ କଲା, ମକର ଖସି ହେଲା, ମୋର୍ ସଜନୀ ଖୁଲି ଦେ, ଖୁଲି ଦେ ତାଲା। ନା ହୋ ମକର। ଏତେ ରାତି ନାଇଁ, କେଭେ ନାଇଁ, କାଲି ନାଇଁ, ଏତେ ରାତି ଆମ ଘରକୁ ତୁମେ ଆସିଛ। ମା, ତମକୁ ଦେଖି ମୋର୍ ଛାତିଟା ଧକ୍ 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 କରୁଛେ। ତମେ ଯଦି କିଛି କଥା ନାଇଁ କହେବ ବେଲେ ରେ ମକର, ତମକେ ମୁଇଁ ୱେନ୍ କଥାଟେ କହେମି। ମା, ଖବରଟେ ଆଣିଛ? ହଏ। ତମର ଦ୍ୱାରା ହେ କାମ ନା ନାଇଁ କେ? ଆର୍ କେନ୍ କାମ ରେ? ସ୍ୱର୍ଗପୁରେ ନାରଦ ମହର୍ଷି ଯେନ୍ତା କାମ ଯେ, ଏ ଆମର ମକର। ଯେନ୍ ଆଡୁ ବି ପେଟ ପୋଷ ନାଇଁ, 10 ଟଙ୍କା 50ଟା ବାହାରୁଛେ ବେଲେ ମନୁଷ ସରଦାର। ବୋଲେ କି ତମେ ଧନ୍ଦା କରୁଛ? ଧନ୍ଦା ନାଇଁ ସେ ଗୋ, କଥାକେ କହୁଛେଁ। ଆଚ୍ଛା, କାଇଁ କଥା କହ ସେ। ଆଗ ଇଆଡ଼ା, ତୁଇ ନେଇ ଥିଲେ ମୋର୍ ଦମ୍ ନେଇ ପୁରେ ରେ, ଖରାପ। କହ, କହ। କହି ଦଉଛେଁ ଏନ୍ତା ହେଲେ। ତମର ଦୁଇ ଲୋକ ଯୋଡ଼ି ବେଲେ ମତେ ଭଲ ଲାଗ୍ସି। ବେଲେ ବୁଟି ବୁଟି ଅଛ ନା କିନି? ବୋଇଲେ ମୁଇଁ ଟିକେ ଏବେ ଡେଙ୍ଗା ହେଇଗଲି ନା ଗୋ। ଏ ଦେ ମାସ ନେ ପୂର୍ବାର ଆର୍ ଝଡ଼ି ଗଲାନ। କାଇଁ ସେ ହାତ ମାନେ ଦେଖନୁ, ବଡି ବିଲ୍ଡର। ବୈରାଗୀ ଦୀପ ଦେଖିଛ? ବୈରାଗୀ। Comedy king. ଏନ୍ତା। ଏ ମୋର୍ ବଡିକେ ଦେଖିଲେ ସନି ଦେଓଲ ଖଣେ ଏନ୍ତି ଖସରି ଦେ। କହୁଛେଁ ତାହେଲେ ଦେଖ। ହଁ, କହ। ଇ ମାଇ ଦୂତିକା ବଇଲେ ଶୁଣଲୋ ସହି। ଆଗ ଇ ଗୁପତର କଥା ଏ କହୁଛି ମୁହିଁ। ଆଗ କଲେ କଲେ କହ ମକର, ମୋର କାନ୍ତ ଲେଖାଏ କହ। ଯାହା ବି ହୁଙ୍କାର ମାନିଛି। କହ। ଇ ମାଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ଇ ମା, ଏତେ ରାତି ପିଲା କାଇଁ ଅସୁବିଧା ହେଲା ଯେ? କାଇଁ ବୋଇଲେ ସେଟା? ଇ ତୁମ ଠାରେ ତାଙ୍କର ବଲିଛି ମନ ଯେ ସେ ତ ପୁରୁଷ ଭ୍ରମର। ଆଗ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ। କାଣା କେ ବିହରିବ କହିଲେ? ଏବେ ବିହରିବ କେ? ଦୁସରା କଥା କହ। ଆଗ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହା ହେବ ରଙ୍ଗେ। ଏ ମା, ତୁମେ ହେ କଥା କହୁଛ? ଓଏ ସଜନୀ ଲୋ, ଦେଖ ତୁମା ଭାଗ୍ୟ ଥିଲା। ଇ କଥା କହେବା ଲାଗୁ ମତେ ଉଠେଇ ଦେଇଥିଲ? ଓଏ, ହେଥିର୍ ଲାଗି ତ ତମେ କିଏ ନି ନା ବଇନାର ପଦେ କିନି କହିଦେଇଛେଁ। ତମକୁ ଲାଜ ସରମ ଲାଗ୍ସି କି ନାଇଁ ଲୋ ଭାଇ ଖାଇ? ମାଇ, ଇଟା କାଁ କଥା ଯେ ଲାଜ ସରମ ଇ କଥା କହେବା ଲାଗି M ଗଣପାଲିରୁ T ଗଣପାଲି କେ? ହଁ, ଇ କଥା କହେବାର ଲାଗି। ଆର୍ କିଛି କଥା ନାଇଁ। ଇ କଥା। ଆର୍ କିଛି କଥା ବି ନାଇଁ। ଇ କଥା। ଆଗୋ ରାଧିକା ବୋଇଲେ ବାଇକି ହେଲୁ। ଏ ମା, ଏ ପାପ ଚରିତ୍ର ଶିଖିଲୁ। ୟା ନା ଗୋ, ନାଇଁ ଖା ତ ଗୋ ବୁଆ। ୟା, ୟା। ଖାଇ ନ ହେଲା କଥା କହି ଆସୁଛି, ଦେଖୁଛ? ଖବରଦାର ଥିବା, ଏନ୍ତା କଥା କହେବ ନାଇଁ। ତମେ ଜାଣିଛ ନାଇଁ କି ମୋର ମକର ଗୋଟେ ବିବାହିତା ସ୍ତ୍ରୀ ବୋଲି? ଯେ ମୁଇଁ ହେଲେ ଖରାପ କଥା କହୁଛି? ହଁ। ପରର ପିଲା, ପରର ଟୁକେଲକେ ଭଗବାନ ଇ ଛାତି ତଲେ ଲେଖି ଦେଇଛେ। ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ହଏ, ହଏ, ତୋର ଜଙ୍ଗ ପିଟା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଦାଖଲା ଭଞ୍ଜା, ତୋର ହଁ କଲା, ତୋର ଛେକଲା। ଏଟା ପରେ ମୋର ନିଜର ଭଞ୍ଜା ଲାଗସେ ନେ ପିଲା। ମାନ୍ୟ ରେ ଭଞ୍ଜା। ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର ଚାଲ। ମୋର ମାନ୍ୟ ଭଣଜା। ମାନ୍ୟ ଭଣଜା। ଇଏ ମା ଗୋ। ଇଏ। ସିଧା ସିଧା ଚଲେ ଯା। ମକର ସାଙ୍ଗ ଆସିଛନ୍, ଉଠ ନା ରାଧା, ଉଠ ନା ରାଧା ବୋଲିକରି ଆଜ୍ଞା ମାନେ ମତେ ଉଠେଇ ଯାଇଥିଲେ। ଇ ଦୁର୍ଗା ପୂଜା ହେଲା, ଯେ ପୁଅ ଜିତା କେନ୍ତା କଲ, ଭେଇ ଜିତା କେନ୍ତା କଲ, ଦୁର୍ଗା ପୂଜା ହେ କଥା ଶୁନ ହେତା। ଇ କେନ୍ ପିଲା ପରେ ମତେ ପସନ୍ଦ କରସନ୍ ଯେ ଇ ଭାଇ ଖାଇ ମତେ ନେବା ଲାଗି। ନାରୀ ସେଇ କଥା। କେନ୍ତା କରି ହେତାର 32ଟା ଦାଁତ ଖୁସଲେ ନେ ଦେବି, ହେଁ? ତ 32, ମୁଇଁ 36ଟା ଦାଁତ କେ ଖୁସଲେ ଦେମି, ଆସ। ଆର୍ ଚାରଟା ଏକ୍ସଟ୍ରା ଖୁସଲା ବି ମୁଇଁ। ତମରଟା ନେଇଛେ ଗୋ ନନା। କେଁ ଯେ ମୁହଁ ଡାକୁଛେ। ସେ ତ ବସବା ଲାଗି ପିଣ୍ଢା ଆନିଛେ ଥିଲା ଗୋ, ହେ ମାଇଜି କମଟା କେ। ଧର୍ମିଆ ରାନ୍ତା, ଝାଡ଼ି ଦେମିଆ ରାନ୍ତା, ଝାଡ଼ି ହେମି। ମତେ? ଆର୍ ମତେ ନି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟଭଣ। ଏ! ମାନ୍ୟଭଣ ଜାନେ। ପଥର ରଖିକରି କଥାବାର୍ତ୍ତା, ପଥର ରଖିକରି କଥାବାର୍ତ୍ତା। ଲୁକା ସିଂ। ହାତେ ଶକ୍ତି ନାଇଁ ନା ଯେ ପଥର କେନ ରଖଲ? ଆମର ବାକସ୍ତି ଅଛି। ହଁ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ହେ ତାଙ୍କର ନାମେ କହି ନେଇ ପାଉଲ ଜାଜିନ। ତୁ ଅଟେ ବଡ଼େ ସିଆନି। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି ତୁ ଟିକେ ଗୋ। ତୋର ମନେ ନେ କରବୁ ବିଚାର। ଇଟା କିଏ ନ ରଖି? ବାକସ୍ତି ଥିଲା, ଧନି ଲଡ଼ ଖସେଇ ଦେଲା। ବାକସ୍ତି ଥିଲା କେନି? ବେଲେ ନାଚି। ଆରେ ମକର, ତୁମେ ଯେନ୍ କଥା କହିଲ ଯେ ହେଟା ତମକୁ ଅନ୍ୟାୟ ଲାଗୁଛେ? ହଁ। ତମେ ତ ଜାଣିଛ ମୋର ମକର ଗୁଟେ ବିବାହିତ ସ୍ତ୍ରୀ। ପତି ଥାଉ ଯେ ତିର କରଇ ଅନ୍ୟ ପତି। ହଁ। ସଂସାରେ ନାହିଁ ତାର ଭଲ ଗତି। ଦେଖ, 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 ପତି ଥାଉ ଯେ ତିର କରଇ ପତି, ତାର ଭଲ ଗତି ନାହିଁ ପରେ। ମୁଇଁ ତିନଟା ମନୁଷ କରିଛେଁ। ତିନଟା ମନୁଷ କରିଛେଁ, ତିନଟା। ତିନଟା? ହଁ, ମୋର ତ ଭଲ ଗତି ଅଛେ, କମେଇ କରି ଝାଡୁଛେଁ। ଦୂତୀ ଜାଣିଥାରେ ଆରେ ପର ପୀରତି ବିଷ। ହଁ। ଯେ ବି ବିବାହ ହେଇ କରି ପର ପୀରତି କରିବେ। ଦୂତୀ ଜାଣିଥାରେ ପର ପୀରତି ବିଷମ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ, ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣିଥାରେ ଆରେ ପର ପୀରତି ବିଷମ। ପିଲା ତ ଛୁଆଟେ ଅଛି, ଏଡ଼େ, ଏଡ଼େ। ଗୌତମ ଋଷିଙ୍କର କଥା ଶୁଣିଛ? ନାଇଁ ତ ମା। ହନୁମାନଙ୍କର ଜେଜେ ବାପା ହଉଛନ୍ ଗୌତମ। ଓହୋ। ତାଙ୍କର ଜେଜେ ମା ହଉଛନ୍ ଅହଲ୍ୟା। ହଁ, ହଁ, ହଁ। ତ୍ରେତୟା ଯୁଗରେ ଅହଲ୍ୟା ନାରୀ ଏତେ ସୁନ୍ଦର ଦିଶୁଥିଲେ, ତାଙ୍କର ରୂପ ଯୌବନକୁ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦର। ମୁଇଁ ବି ତି ଗଣପାଲି ତି, ଇ ଏରିଆ ତି ମୁଇଁ ଗୁଟେ ସୁନ୍ଦରୀ ଥିଲି। ଅହଲ୍ୟା ରୂପ ଯୌବନକେ ଦେଖିକରି ସ୍ୱର୍ଗର ଦେବତା ମାନେ ଥରହର ହେଇଯାଉଥିଲେ। ମୋର୍ ବି ରୂପ ଯୌବନକେ ଦେଖିକରି ଆଚ୍ଛା, ଆଚ୍ଛା, ଇ ଏରିଆର ଏମଏଲଏ ମାନେ ଏନ୍ତା ଦଲଦଲି ଯାଉଥିଲେ। ଦିନେ ଅହଲ୍ୟା ନାରୀ ପରପିରତି କରିଥିଲା ଇନ୍ଦ୍ର, ଚନ୍ଦ୍ର, ସୂର୍ଯ୍ୟ ସାଙ୍ଗେ ବୋଲିକରି। ଆଚ୍ଛା। ସେ ପାଷାଣ ହେଇକରି ରହିଯାଇଥିଲା। ଜାଣି ପାରୁଛ? ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତିରେ ମୋର ଜାଣିଥା ଦୂତୀ। ବୁଝି ପାରୁଛ? ଆଗ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ ମୋ ଜାଣିଥା ଦୂତୀ। ତାର ତ ନାଇଁ ହେଲା କେବେ ମରଣ, ତାର ତ ନାଇଁ ହେଲା କେବେ ମରଣ, ଦୂତୀ ଜାଣିଥା ରେ। ଆର୍ ପର ପୀରତି। ମନ ଧ୍ୟାନ ଦେଇକି ଶୁଣୁଥା। ବୃନ୍ଦାବତୀଙ୍କର, ତୁଳସୀଙ୍କର ସ୍ୱାମୀ ହେଲେ ଜଳନ୍ଧର। ମା ତୁଳସୀ ଏତେ ସତୀ ଥିଲେ ବୋଲିକରି ଜଳନ୍ଧର ଦୈତ୍ୟର ତାଙ୍କର ବଧ ନାଇଁ ହଉଥିଲା, ଜାଣୁଛ? ସତୀ ସ୍ତ୍ରୀ ଯଦି ଥିବେ ବେଲେ ସ୍ୱାମୀଙ୍କ କେବେ ବିପଦ ନାଇଁ ଆସେ। ଆଉ ମୁଇଁ ଯଦି ହେନ୍ତା କାମ କରବି ବେଲେ ମୋର ସ୍ୱାମୀ ଉପରେ ବିପଦ ନାଇଁ ଆସେ? ତମେ ଏଇଟା ମତେ ଶିକ୍ଷା କଥା ଦେଇ ଆସିଛ, ନାଇଁ କି? ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଜଳନ୍ଧର ସଙ୍ଗେ କଲେ ତରଣ ରେ ମୋର କଲେ ତରଣ। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ, ଜଳନ୍ଧର ସଙ୍ଗେ କଲେ ତରଣ। ସତୀତ୍ୱ ବଳରେ ଦୁହେଁ ବଳିଆର, ସତୀତ୍ୱ ବଳରେ ଦୁହେଁ ବଳିଆର। କାହାର ନାଇଁ ହେଲା କେବେ ମରଣ, କାହାର ନାଇଁ ହେଲା କେବେ ମରଣ, ଦୂତୀ ଜାଣିଥା ରେ। ଆର୍ ପର ପୀରତି ବିଷମ। ମା ତୁଳସୀ ସତୀ ଥିଲି ବୋଲିକରି ଜଳନ୍ଧରଙ୍କର କେବେ ମୃତ୍ୟୁ ନାଇଁ ହୋତି। ପାର୍ବତୀ ସତୀ ଥିଲେ ବୋଲି ମହାଦେବଙ୍କର କେବେ ମୃତ୍ୟୁ ନାଇଁ ହୋତି। ସେମାନେ ଯୁଦ୍ଧ କରି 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 ହାରି ଯାଇଥିଲେ। ଆଉ ତମେ ହେ କାହ୍ନୁର କଥା କହି ଆସିଛ, ହେ କାହ୍ନୁ କାଣା କଲେ ତମେ ଜାଣିଛ? ଆଗୋ ଏଣେ କପଟିଆ କପଟ କଲେ, କପଟରେ ଜଳନ୍ଧର ରୂପ ଧଇଲେ, ବୃନ୍ଦାବତୀ ହରିଲେ। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ଅସତୀ ନାରୀର ଗୁଣ, ଇଟା ଅସତୀ ନାରୀର ଗୁଣ, ଦୂତୀ ଜାଣିଥା ରେ। ଆର୍ ପର ପୀରତି ବିଷମ। ଜଳନ୍ଧର ମୃତ୍ୟୁ ନାଇଁ ହଉଥି ବୋଲିକରି ପ୍ରଭୁ ନାରାୟଣ କାଣା କଲେ ଜାଣିଛ? ଜଳନ୍ଧର ରୂପ ଧାରଣ କରି କରି ତୁଳସୀକେ ରମଣ କରିଥିଲେ। ଯେତେବେଳେ ତୁଳସୀ ଦେବୀଙ୍କର ସତୀ ଭ୍ରଷ୍ଟ ହେଇଥିଲା, ତାଙ୍କର ସ୍ୱାମୀ ଜଳନ୍ଧର ମୃତ୍ୟୁ ହେଇଥିଲା। ଆମେ ଯଦି ହେନ୍ତା ସ୍ତ୍ରୀ ଜାତି ଯଦି ସତୀ ଭ୍ରଷ୍ଟ ହେମା, ଫିରେ ସ୍ୱାମୀଙ୍କର ଉପରେ ବିପଦ ଆସି, ଜାଣିଛ? ମା ମାଉସୀ ଗୋ, ମୋର୍ କଥା ମାନ। ପର ପିରତିରେ ନାଇଁ ଦେବ ମନ ଗୋ, ନାଇଁ ଦେବ ମନ। କର। ଆମେ ଯଦି ହେନ୍ତା କାମ କର୍ମା ବେଲେ ନିଜର ସ୍ୱାମୀ ରେଖା ଅମଙ୍ଗଳ ହେବା। ମା ମାଉସୀକୁ କର ଜୁହାର, ଛନେକର ସୁଖ ଲାଗି ନେଇ ହୁଅ କାତର ଗୋ ମା, ନେଇ ହୁଅ କାତର। ଇଟା ଭାବି ଲେଖିଛେ ବିପିନ, ଇଟା ଭାବି ଲେଖିଛେ ବିପିନ, ଦୁତି ଜାଣିଥା ରେ ପର ପିରତି ବିଷ। ହଇ, ହଇ। ହେ ଛି ଛି ଲୋ ଦୁତି ଗୋ ଲାଜ ଲୁଜନା। ଛି ଛି ଗୋ, ଇଟା ଲାଜ ଲୁଜନାର କଥା। ଏଇଟା ଭଲ୍ କଥା କହୁଛ ତୁମେ। ମୁଇଁ ଯେ ଖାବୁ ରେ, ପିବୁ ରେ, ଘର ଅଛେ, ଦ୍ୱାର ଅଛେ, ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଲା ଅଛେ, ଗାଡ଼ି ଅଛେ, ମୋଟର ଅଛେ। ଆମ ଘରେ ଭୁକେ ଶୁଉଛୁ। ଆମ ଘରକୁ ଦେଖ, କେନ୍ତା ମନ୍ଦିରଟେ ବନେଇଛୁ ଆମେ। ମନ୍ଦିର ଭିତରେ କୁମ୍ଭ ଭରା ଯାଇଛେ। କୁମ୍ଭ ଉପରେ ସୁନା, ଗହଣା, ହୀରା, ରୂପା ସବୁ ରଖାଯାଇଛେ। କେନ୍ତା କୁମ୍ଭ ଏ? ହେ ଉପରକେ ଦେଖ। ହେ ଭୋକେ ଶୁଆ କଥା ନେ ଗୋ। ପିଲା ଘରେ ଗଲା ବର୍ଷ କପା 85 କୁଇଣ୍ଟାଲ କପା ପେଲେ। ହେଟା ତ କଳାହାଣ୍ଡି ଏରିଆ, ନୂଆପଡ଼ା ଏରିଆ, ବଲାଙ୍ଗୀର ଏରିଆ, ବରଗଡ଼, ସମ୍ବଲପୁର ଏରିଆ, ରାବା ହେଇଥିଲା, ପେପର ଆଉଟ ହେଇଥିଲା। ଏବେ ଗୋଟେ ନୂଆ ଜିନିଷ କମେଇଛେ। ପିଲା ଘରେ ନୂଆ ଜିନିଷ କମେଇଛନ୍। ବଞ୍ଜଡ଼ା, ବଞ୍ଜଡ଼ା 7 କୁଇଣ୍ଟାଲ 13 କିଲୋ ବଞ୍ଜଡ଼ା ପାଇଛେ। ସତ୍ ନା କରବେ। ବଞ୍ଜଡ଼ା କମାଏ, ବଞ୍ଜଡ଼ା କାଏଁ କାମ ଯେ ବଞ୍ଜଡ଼ା କମାବେ? ଇମାନେ ଭଣଜା ହେବେ ମୋର୍। ହେ ନନ୍ଦର କାହ୍ନା ଗୋ, ନନ୍ଦର କାହ୍ନା, ନନ୍ଦର କାହ୍ନା। ହେ ଛି ଛି ଲୋ ଦୁତି ଗୋ ଲାଜ ଲୁଜନା। ଛି ଛି ଲୋ ଦୁତି ଗୋ ଲାଜ। ଛୋଟ ଥିଲେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ, କିଏ ଶିଖାଲା ଇ ଚଲନ? ଆଜକାଲିର ପିଲାମାନକେ କିଏ ଶିଖଉଛେ ପରେ? ହେ, ଏଡ଼େଟେ ପିଲା ହେଡ଼େଟେ କଥା କହିଲେ। ଏଡ଼େଟା ପିଲା ନାଇଁ କେଁ? ହଁ। ହେ ପିଲା ଚଟିଆ ଏଡ଼େ ଅଛନ୍। ଚଟିଆ ଆଜକାଲିର ପିଲାକେ ଶିଖାବା ନାଇଁ। ୟା ମୋର୍ ପିଲା ଗୋଟେ ୟା ଏଡ଼କି ଅଛେ। ଏଡ଼କି ଅଛେ। ଏ ମା, କେନ୍ ଦିନେ ପ୍ୟାଣ୍ଟ ପିନ୍ଧଲେ ସାର୍ଟ ନି, ସାର୍ଟ ପିନ୍ଧଲେ ପ୍ୟାଣ୍ଟ ନି। ମାନେ ହାଫ ମାଇଣ୍ଡ ହେଇଥିଲା। ହାଫ ମାଇଣ୍ଡ ତାନେ ସେ ଖୁଜ୍ ଖୁଜିଆ ନା। ଯେ ପ୍ୟାଣ୍ଟ ସାର୍ଟ ଯା ରେ ବାବୁ, ସେଣ୍ଟରକେ ଯା ବୋଲସି, ତାର ମା ଛକ୍ ତ ନି ଦେସି ତା। 20 ଟଙ୍କା ଖେସି ଏଡ଼କି ଟା, ବୋଲ ଯିବ ଆଗେ କୁଡ଼ସି ତା। ତମର ବାପ। ମୋର୍ ପିଲା ଗୋ, ଆରୁ ଛକ୍କେ ଯିବା ଆରୁ ଖାତା ପତ୍ର କେନେ ରଖିଦେବା ଆରୁ କାଁଟା ଶିଖୁଛେ ବେଟା ଶିଖୁଛେ। ସେଲ୍ଫି ବେବୁ, ସେଲ୍ଫି। ତାର ଶିଖେଇ ଯାଉଛେ। ଆଗ ଛୋଟ ଥିଲେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ, କିଏ ଶିଖାଲା ଇ ଚଲନ? ନା ସରମ ନାଇଁ ଟିକେ, ଖାଇ ଖାଇ ମତେ ନେବା ଲାଗି ଆସିଛ ନାଇଁ କି? ନା ସରମ ନାଇଁ ଟିକେ, ନନ୍ଦର କାହ୍ନା ଗୋ, ନନ୍ଦର କାହ୍ନା, ନନ୍ଦର କାହ୍ନା। ଛି ଛି ଲୋ ଦୁତି ମା ଲାଜ ଲୁଜନା। ଛି ଛି ଲୋ ଦୁତି ଗୋ ଲାଜ ଲୁଜନା। ଯ ସେ ପିଲାକେ କହବ, ଯଦି ମତେ ଭଲ୍ ପାଏସନ୍, ସେ ପିଲା ମୋର୍ ଘରକେ ନିଜେ ଆସବେ। କଥାରେ ଗୁଟେ କଥା ଲେଖା ହେଲା। କାଁ ବୋଲି କହେମି? କଞ୍ଚା ଇଟା ସଟା ପଟାରେ ବାବୁ ଘର ବନେଇଛୁ ତାହାକେ। ହଁ। ଆରୁ ପରର ଦ୍ରବ୍ୟକେ ଆଶ ନାଇଁ କର, ଆଶ କର ନିଜର ବାହାକେ। ଆଚ୍ଛା। କଞ୍ଚା ଇଟା ଥି ଘର ବନେଇଥିଲେ ଅଷାଢ଼ ମାସେ ଟିକେ ଅଧେ ରହି ବି ପାରବ। ଆଉ ଖାଲି ମୋର ଦୂତି ମକର ସବୁ କାମ କରିଦେବେ ନା ବଇଲେ ହେ ପିଲା ହାତେ ହେ ଉଲାସ କରୁଛେ ହେ ପିଲାକେ ନାଇଁ କି? ପିଲାକେ ନିଜେ କହବ, ନିଜେ ଯଦି କମାବେ ବେଲେ ଖାଇବାକେ ମିଲବା। ଯ, ହେ ପିଲାକେ ଯ କହବ। ତମେ ନାଇଁ ଯ। ନାଇଁ। ନାଇଁ କ୍ୟାଁ ଗୋ? ନାଇଁ ଯ, ସେ ପିଲା। ଏ ମାଇ ଦୂତିକା ବଇଲେ ଯାଉଛି ମୁହିଁ, ମୁଁ ବଡ଼ ସୟନୀ ମାନିଲ ନାହିଁ। ଆଗୋ ଶୁଣି ରାଧି କାନ ଦେଲେ ଉତ୍ତର, ଆର୍ ଗଲା ବାଟେ ତତେ ମାରୁହା ପର ଗୋ। କିଛି ନାଇଁ ହେବ ନା ଗୋ, ଝୁଟଲେ ହି କରି ମରିଯିବ। ହେନ୍ତା ପାପ କାମ କରୁଛ। ଇ ଗଲା ବାଟେ ତତେ ମାରୁହା ପର ମା ଘିଚିବେ ବୁଢ଼ା ହୁଡ଼ା। ଚାଲ ପୁତା। ଇ ମାଇ ଦୂତୀ ପାରବେଶ କୃଷ୍ଣ ପାଶର ଯେ।